Welcome to my YouTube channel. ତ ଆଜି ମୋର୍ ନ୍ୟୁ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଚାଲ, ଆଜି ଆମେ ଆମର୍ ଗଛର ପଇଡ଼ ତୁଲବାର ଅଛେ, ତ ଯିମା ପଇଡ଼ ତୁଲବାର ଲାଗି। ଚାଲ, let's go. କେନ୍ତା ଲାଗୁଛେ? Hello, hi, welcome to my YouTube channel. ତ ଆଜି ମୋର୍ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆପଣମାନେ ଭଲସେ ଥିବେ, ଖୁସିରେ ଥିବେ। ଆଉ ଆଜି ଆମେ ଆମର୍ ଗଛର ନଡ଼ିଆ ତୁଲବାର ଅଛେ। ତ ଚାଲ, ଆଜି ନଡ଼ିଆ ତୁଲବାର ଭିଡ଼ିଓ ବନେଇ ନେମା। ଆର୍ ଦେଖମା ଆମର୍ ଗଛର ନଡ଼ିଆ କେନ୍ତା ହେଇଛେ ଯେ, ବହୁତ ଦିନ ପରେ ତୁଲବାର ଅଛେ ୟାର। ଚାଲ, ନଡ଼ିଆ ତୁଲି ନେମା। ଆଉ ତ ଫାଇନାଲି ଆମେ ନଡ଼ିଆ ଗଛକେ ପହଞ୍ଚି ଯାଇଛୁଁ। ଏଟା ଆମର୍ ନଡ଼ିଆ ଗଛ, ଦେଖି ପାରୁଥିବେ ନଡ଼ିଆଟା। ସେଟା ନୂଆ କରି ଆସିଛେ, ଏଟା ଖାଲି ପଇଡ଼ ହେଇଛେ। ଏଟା ପଇଡ଼ ହେଇଛେ, ଆଉ ଏଟା ନଡ଼ିଆ ହେଇଗଲାନ। ଏଟା ଇ ସାଇଡ଼୍‌ରେ ଅଛି ସେଟା। ଜୁମ୍‌ରେ ମାଧ୍ୟମରେ ଦେଖୁଛେ ତମକେ, ରୁହ। ଆଉ କେଡ଼େ କେଡ଼େ ବଡ଼ ବଡ଼। ଫାଇନାଲି ଆମର୍ ଗଛ ନଡ଼ିଆଟା ଜୁମ୍‌ରେ ଦେଖିଦେବି। ଦେଖିପାରୁଥିବେ ଏଟା କେଡ଼େ କେଡ଼େ ବଡ଼ ହେଇଛେ ୟାର। ତ ନେମା, ତ ଆମେ ଏଇଟା ତୁଲି ନେମା। ଏଇ ପାଖଟା ହେଇଯାଇଛେ ଏଟା। ତ ଫାଇନାଲି ଆମେ ନିକେ ଦା ଆଉ ଲମ୍ବା ଲାଇଟ୍ ଆସିଯାଇଛେ ଏଟା। ଫାଇନାଲି ଆମେ ଏବେ ଦା ଆଉ ଲାଇଟ୍‌କେ ବାନ୍ଧି ନେମା। ଆଉ ଆମ ଗଛକେ ତ ଚଢ଼ି ନି ପାରୋ ୟାର, ଚଢ଼ବାର୍ ତ ଦମ୍ ନାଇଁ ହେଇ ନା, ତ କେନ୍ତା ଚଢ଼ି ପାରମା କୁହ? ଆମେ ତ ଆମର୍ ପାଖେ ଅଛେ ଇ ସବୁ ଦେଶୀ ଯୁଗାଡ଼। ତ ଇଟା କହେସନ୍ ଦା, ଆଉ ଇଲା ବି କହେସନ୍। ତ ଦୁଇଟା ମାଧ୍ୟମରେ ଆମେ ବାନ୍ଧିକରି ନଡ଼ିଆଟା ତୁଲି ପକାମା। ଚାଲ। ଏଟା ଦେଖିପାରୁଥିବେ, ଏଟା ହଉଛି ଇଲା, ଏଟା କହେସନ୍ ଦା, ଆଉ ଏଟା ରସି। ତ ଗୋଟେ ୟୁନିକ୍ ହିସାବରେ ଆମେ ବାନ୍ଧି ନେମା। ଏଟା ଏନ୍ତା ବାନ୍ଧି ନେମା, ଫସେଇ ଦେମା ଏଟା ପହିଲା। ଆଉ ଫାଶୀଟା ହେଇଗଲା ଏଟା। ଦେଖିପାରୁଥିବେ। ରାଉଣ୍ଡ କରି କରି, ରାଉଣ୍ଡ କରି କରି, ପାଖେ ଇଆଡ଼େ ଦେଖାବୁ। ତ ଇଆଡ଼େ ଦେଖ। ତ ଏଇଭଳିଆ ରାଉଣ୍ଡ କରି କରି ପୁରା ବାନ୍ଧି ନେବା। ବାନ୍ଧି ସାରିଲା ପରେ ଆଉ ଏଇଭଳିଆ ଏମିତି ବାନ୍ଧିଦେବ। ତ ଫାଇନାଲି ଆମର ଏଟା ହେଇଯାଇଛି, ଦେଖ। ଇଆଡ଼େ ଦେଖା, ଇଆଡ଼େ ଦେଖା। ତ ଏବେ ଦେଖିପାରୁଥିବେ, ଏଟା ତ ବହୁତ ଷ୍ଟ୍ରଙ୍ଗ ହେଇଗଲା, ବାନ୍ଧିଦେଲି। ତ इसको କାନ୍ତା ପହଞ୍ଚି ଦେଖ ଆକେ। अरे यार, ये तो नहीं हो पा रहा है। ବେଟା, ବେଟା। ତ ଇ ସାଇଡ଼୍ ହେଇ ନାଇଁ ପାରଛେ। ତ ନା ପାର, ଇଆଡ଼େ ଦେଖା। ତ ଆମେ ସେ ଗଛ ମାଧ୍ୟମରେ ଉପରକୁ ଚଢ଼ିଯିମା। ସେ ଗଛ ମାଧ୍ୟମରେ ଚଢ଼ିକି ଆଉ ନଡ଼ିଆଟା ତୁଲି ନେମା। ଇଆଡ଼େ ଦେଖା, ଇଆଡ଼େ ଯା। ନିୟମିତ ଭାବରେ ଆମେ ଗଛଟା ଚଢ଼ିବା ନା। ନା ପାର? ହଁ। ତ ଧୀରେ ଯା, ସେ ପାଖେ ଯା। ତ ଦେଖିପାରୁଥିବେ, ଆମେ ଗଛ ଚଢ଼ି ସାଇଡ଼୍ ଉପରକେ। ତ ନା ପାର? ହଁ। ଦେଖା, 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 ତୁଲବାର ସାଇଡ଼୍। ହଁ। ତୁଲବାର ଦେଖା। ବଢ଼ିଆ ବାଜୁଛେ। ଇଆଡ଼େ, ଇଆଡ଼େ, ଇଆଡ଼େ। ଆଉ ଗୋଟେ ପଇଡ଼ ଖାବାଲେ ତୁଲି ନେମା। ପଡୁଆଟା ତୁଲି ପକେଇଛେ, ଏଟା ଆମେ ଖାଇବାର୍ ଲାଗି। ତ ଆଉ ଗୋଟେ ନଡ଼ିଆ ଅଛି। ଆଉ ଫେର୍ ଦୁଇଟା ନଡ଼ିଆ ପଇଡ଼ ମିଳିଗଲା ଏଟା। ଆଉ ଟିକେ ଭଲ ଲାଗୁଛି। ଆମକୁ ସେ ବୁଲା କରାଲା। ଏଟା ସେ ଟିକେ ପାତି। ଉଚି। କେତେ ବାନ୍ଧି ଫିରିସ୍? ବଡ଼ ଗଛଟା। ଚୁଟି, ଚୁଟି। ତ ଫାଇନାଲି ଆମ ନଡ଼ିଆଟା, ନଡ଼ିଆ କେତେ। ନଡ଼ିଆ, ଆମେ ନଡ଼ିଆ ତୁଲି ସାରଛୁଁ। ତ ଗୁଟେ ନଡ଼ିଆ ନିକେ ବି ସାରନି ନା, ଆଉ ଗୁଟେ ଅଛେ ନେପାଲ ନଡ଼ିଆ ନିକରିଆ। ତ ଆଉ ଗୁଟେ ଅଛେ ଏଟା। ତ ଗୁଟେ ନଡ଼ିଆ ଦେଖି ପାରୁଥିବେ କେଡ଼କି ବଡ଼ ହେଇଛେ। ଏଟା ପଇଡ଼ ବାହାରବା, ସେଟା ଆମେ ପାଣି ପିଇକିରି ପିଇମୁ। ତ ଫାଇନାଲି ଏବେ ଏଟା ପଇଡ଼ ବାହାର କର୍ମା, ପାଣି ବାହାର କର୍ମା। ତଲେ ତଲେ ବସିକି ଭିଡ଼ିଓ କର। ପାଖେ, ପାଖେ। ପୁରା ପାଖେ। ପାଣି ପୁରା ଫୁଲ୍ ଅଛି ଏଟା। ତ ଦେଖି ପାରୁଥିବେ ଫୁଟି ଡାଲମାଟା। ଜଲଜଲା ପାନି। ତ ଗୋଟେ ଫୁଟି ପାଣି ବାହାରିছে ଏଟା। ନଡ଼ିଆ ପଡ଼ିছে ଦେଖୁ। ନଡ଼ିଆ ପାଣି ବାହାରି, ଭିଡ଼ିଓ ପୁସ୍ କରନା ଟିକେ। ପୁସ୍ କରି ଅଲଗା ଭିଡ଼ିଓ କର। ଇଏ ପୁସ୍ କର। ନଡ଼ିଆ ବାହାରିଛେ, ଖପଟେ ବାହାରିଛେ। ନଡ଼ିଆ କିଛି ନାଇଁ ହେବାର, ଏଟା ଖାଲି ପଇଡ଼ ଅଛି। ଦେଖି ପାରୁଛେ, ଚାଲ, ବାଏ, ଭିଡ଼ିଓ ଫଟୋ ଟିକେ। ଭିଡ଼ିଓ ଅଫ୍ କର ତାରେ। ପୁରା ଟେଷ୍ଟ। ନେପାଲ, କେନ୍ତା ଲାଗୁଛେ? ଏକ ନମ୍ବର। ତ ନେପାଲ, କେନ୍ତା ଲାଗୁଛେ ଟେଷ୍ଟ କହ? ଏକ ନମ୍ବର ଲାଗୁଛେ ଟେଷ୍ଟ। ତମେ ବି ପିଇବ ବୋଲେ କମେଣ୍ଟ କର। କମେଣ୍ଟ କର। ଯିବା। ହଁ, ଫ୍ରି ଥି ଦେମା କେରେ। ଫ୍ରି ଥି ଦେମା। ହଁ। ଯଦି ନଡ଼ିଆ ସେ ଗୁଟେ ଫଟେଇ ପାରଲା ହାତେ, ତ ଆମର ଗଛର ନଡ଼ିଆ ସବୁ ଦେଇଦେମୁ ଏଟାକେ। ଚାଲ ଫଟା ରେ ଭୁସ୍କି। ଚୁପ୍। ଉଫ୍।